ମୁନୁଷ୍ ଲୋକ୍ ଲାଗ୍ ଚାହେଁଲେ କାଣା ହେବା, ସେଟା ହିଁ ଘଟବା ଯାହା ଭଗବାନ ଚାହେଁବା। ଆଏଜ୍ ମତେ ଯିବାର ଥିଲା ସିନାପାଲି, ଲେକିନ୍ ମୁଇଁ ଯାଉଛେଁ ମନ୍ଦିର୍। ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ଆପଣମାନକୁ ସ୍ୱାଗତ କରିଛେଁ ଆମର୍ ଚ୍ୟାନେଲ୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍‌କେ। ତ ଆଏଜ୍ ମତେ ଯିବାର ଥିଲା, ବ୍ୟାଙ୍କର ମୋର୍ କିଛି କାମ୍ ଥିଲା, ଲେକିନ୍ ଆଏଜ୍ ମତେ କଲ୍ ଆସିଲା ଯେ ତମେ ନାଇଁ ଗଲେ ବି ହେଇଯିବା ବୋଲି। ତ ତାରପରେ ଆର୍ କାଣା, ତାଲି ମୁଇଁ ଜଲ୍ଦି କରି ଗାଧି ବୁଡ଼ି ପକାଲି କେ ବାହାରି ଗଲି। ନୂଆ ଶାଢ଼ୀ, ଶାଢ଼ୀର ଲିଙ୍କ୍ ଯଦି ଚାହିଏ ଆପଣମାନକୁ, ମତେ କମେଣ୍ଟ କରବେ, ମୁଇଁ ଆପଣମାନକୁ ଜରୁର ସେ ଦେଇଦେମି। ତ ବାହାରି ଗନୁ ଆମେ ମନ୍ଦିର୍ ଯିବାର୍ ଲାଗି। ଘରେ ତ ଆମର୍ ନଡ଼ିଆ ଅଛି, ଚାଉଲ୍ ଜୁଗରାନି, ନଡ଼ିଆ ଜୁଗରାନି, ଧୂପଖାଡ଼ି, ସିନ୍ଦୁର, ଯାହା ଯାହା ଦରକାର। ସକାଲୁ ସକାଲୁ ଆୟୁ ବି ଫୁଲ୍ ଦୁରା ତୁଲି କରି ଆଇନ୍ ଦେଇଥିଲା, ତ ସେ ଫୁଲ୍ ଦୁରା ଜୁଗରେଇ କରିକିନା ଆମେ ବାହାରି ଗନୁ ମନ୍ଦିର୍। ଆମର୍ ପଛଆଡ଼େ ଯେତେ କୁକୁର୍ ଭୁକିଲେ କାଏଁ କରବ, ସେଟା ହିଁ ହେବା, ସେ ଭଗବାନ ଯାହା ଚାହେବା ଆର୍ ସେଟା ହିଁ ଘଟବା, ଯାହା ଭଗବାନ ହିଁ ଚାହୁଁଛେ, ଆରୁ ଆମେ ସେ ଭିତରେ କିଛି ବି ନାଇଁ କରିପାରୁଁ। ଇଟା ସକାଲର ଟାଇମ୍ ହଉଥିଲା, 6, 6:30ର ଟାଇମ୍ ହଉଥିଲା। ଇଟା କିନି ଆଏଜ୍ ଆମର୍ ଗାଁରେ କରୁଛନ୍ ନାଗବମ୍, ଆର୍ ସେନର୍ ଲୀଳା ଦେଖି କରିକିନି ଆମର୍ ମାତାକେ ବି ଫେର୍ ମାତା ଖେଲିଥିଲା, ମାନେ ଯେନ୍ଟାକି ମାକେ ଶିବ ଖେଲସି। ତାରପରେ ଟିକେ ପରେ କିନି ଇଟା ଦେଖୁଛନ୍ କିନି କେନ୍ତା ଢୁଲୁଛନ୍ ଯେ। ଆର୍ ଦେଖ, ଇଟା କିନି ଭଗବାନର ଇଚ୍ଛା ବଲ ତ, ନାହେଲେ ଇମାନଙ୍କର ମନରେ ଇ ସବୁ ଜିନିଷ୍ ଆସ୍ତା କେଁ କହ? ତ ମୁଇଁ ନାଇଁ ଜାନେ ଯେ କିନି ମାନସିକ୍ ଥିଲେ ସେ ଏନ୍ତା କରସନ୍, କାଣା ପୁରା ହେଇଥିଲେ ଏନ୍ତା କରସନ୍ ଯେ, ଲେକିନ୍ କିନି ଗୁଟେ ରାସ୍ତାରେ ଗଡ଼ି ଗଡ଼ି ଆମେ ଚାଲି ଚାଲି ଗଲେ ଆମକେ ଖାଲି ପାଦେ କେତେ ଚିଅଁଉଛେ, ଲେକିନ୍ ମାନେ ଗଡ଼ି ଗଡ଼ି ଯାଉଛନ୍। ରାସ୍ତାଘାଟ କିନି ଯାହାର ଯେନ୍ତା କିନି ସଫା କରି ଦଉଥିଲେ, ପାଏନ୍ ଢାଲି ଦଉଥିଲେ। ମାନେ ଗୁଟେ ଭଗବାନର ଇଚ୍ଛା ସେଟା, ଭଗବାନର ମନ୍ ସେଟା, ଭଗବାନର ସବୁ ଆଶୀର୍ବାଦ ସେଟା, ମୁଇଁ ହେତ୍କି ହିଁ କହେମି, ଆରୁ ଇ ବାବଦରେ ବେଶୀ କିଛି ନାଇଁ କହେଁ। ସେ ଭଗବାନ ନାଇଁ ଚାହେଁବାର୍ ପତେ ତମର କିଛି ବି ନାଇଁ ହେଇପାରେ, ଆର୍ ତମର ମନ୍ ଭିତରେ ସେ ଫିଲିଙ୍ଗସଟା ବି ନାଇଁ ଆସେ। ସେ ଯଦି ଚାହେଁବା ବେଲେ ଯେ ତମର ମନରେ ସେ ଜିନିଷଟା ଡାଲବା, ଆର୍ ସେ ତମକେ କିନି ସେଟା କରାବା। କରି କରାଉଥାଏ ସେହି, ତା ବିନା ଅନ୍ୟ ଗତି ନାହିଁ। ଇ ଜିନିଷଟା ତ ଆପଣମାନେ ଶୁନିଥିବେ। ତ ହେଇଟା ଆର୍ ମୁଇଁ ହେନ୍ତା ବିଶ୍ୱାସ ରଖ୍ସି ବେଲିକେ ଏବେ କହୁଛେଁ ବଲ ତ, ନାହେଲେ ଆଗ କହୁଥିନି କାଁ। ଆମେ ଇନ ପଲେଇ ଆସ୍ଲୁ ମନ୍ଦିର୍, ଆର୍ ଇଟା ହଉଛେ ମନ୍ଦିର୍ର ଗେଟ୍, ଯେନ୍ଟା କି ଆମେ ଆସିଛୁଁ। ଇଟା ହଉଛେ ଆମର୍ ଗାଁର ମନ୍ଦିର୍। ତାର୍ ପରେ ଯିମା କିନି ଆମର୍ ମନ୍ଦିର୍, ଯେନ୍ଟା କି ମା ବାପା ଯେନ ପୂଜା କରସନ୍, ହେଇ ମନ୍ଦିର୍। ତ ଇଟା ଦେଖି ପାରୁଥିବେ, କିଛି ଇ ପ୍ରକାର ଅଛି ଆର୍ ବହୁତ ସୁନ୍ଦର। ଆରୁ ଇ ଜାଗାକେ ଯିବ ବେଲେ କିନି ମନର ଗୁଟେ ଅଲଗା ପ୍ରକାରର ହିଁ ଶାନ୍ତି ଥିସି। ତ ଚାଲନ୍ ଫେର୍ ମନ୍ଦିର୍ ଭିତରକେ ବି ଆମେ ଯିମା। ତ ମନ୍ଦିର୍ ଭିତରେ କିନି ପହେଲା ଆମେ ଘଣ୍ଟି ବଜେଇଥିନୁ, ତାପରେ ଭଗବାନକେ ଡାକିଥିନୁ, "ହେ ଭଗବାନ, ଆମେ ଆସି ସାରନୁ ନା, ତମେ ଜଲ୍ଦି କରି ଖାଲି ଆମକେ ଦର୍ଶନ ଦିଅ" ବୋଲିକରି। ଆର୍ ମୁଇଁ କିନି ନନ୍ଦୀ ମହାରାଜର କାନେ ବି କିଛି ମୋର୍ ମନର୍ କଥା କହିଥିଲି ଯେ ଭଗବାନ, ମୋର୍ ମନର୍ କଥା ନାଇଁ କାଁ ଯାଇକରି ଜଲ୍ଦି କରି କହିଦେବ ବୋଲିକରି। ଟିକେ ବାଗି ଆମେ ଲାଇନ୍ ଥି ଲାଗନୁ, ତାର୍ ପରେ ଆମେ ଆସ୍ନୁ ମନ୍ଦିର୍ ଭିତରକେ, ଆର୍ ଇନ କିନି ଆମେ ପୂଜା କରିଥିଲୁ। ତ ପୂଜା ପାଠ କରିକରି କିନି ତାପରେ ଆମେ ବାହାରିମା ଆମର୍ ମନ୍ଦିର୍ ଲାଗି, ତ ଯେନ୍ଟା କି ଆମର୍ ଘରେ ପୂଜା କରସନ୍। ତ ଇଆଡୁ ଦେଇକରି ଯାଉଛୁଁ, ଆର୍ କିନି ଯେନ୍ ମାନେ ନାଗବମ୍ କରି କରି ନାଇଁ ଆସୁଥିଲେ, ସେମାନେ କିନି ଏବେ ତକ୍ ବି ନାଇଁ ପହଞ୍ଚିବାର୍ ତାଲ୍। କେଡ଼େ ସୁନ୍ଦର ଜାଗା। ଆରୁ କିନି ଇନ ବହୁତଟେ ଫୁଲ୍ ଗଛ୍ ନାଇଁ ଜଗା ହେବାର୍, ବହୁତ କମ୍ ଫୁଲ୍ ଗଛ୍ ଜଗା ହେଇଛେ, ଲେକିନ୍ ଆର୍ ଟିକେ ଧ୍ୟାନ ଦେଲେ କିନି ଆର୍ ଟିକେ ସୁନ୍ଦର ଲାଗ୍ବା। ତାପରେ ଇନ ଆମେ ଅଂଶିକା ମୁଇଁ ଫଟୋ ଦୁଇ ଚାରିଟା ଘିଚି ହେଇଥିନୁ। ଆରୁ ଅଂଶିକା କିନି ଯେତେ ହେଲେ ବି ଭିଡିଓ କରସି କିନି ସେ ବହୁତଟେ ଗେଲ କରୁଥିସି ମତେ। ବାକି ବେଲେ କିନି ହେତେ ଚିପକୁ ନାଇଁ ଥାଏ, ଲେକିନ୍ ଭିଡିଓ କଲା ବେଲେ ବଡ଼ା ଚିପକୁଥିସି। ତ ବସ୍ ସେଇଟା। ଆରୁ ତାପରେ କିନି ଇଟା ହଉଛି ଆମର୍ ଗାଁର ମନ୍ଦିର୍, ଦେଖି ପାରୁଥିବେ କିଛି ଇ ପ୍ରକାର ଦିଶସି। ମତେ ତ ବହୁତ ଭଲ୍ ଲାଗ୍ସି। ଆରୁ ଇନକେ ଗଲେ କିନି ଟିକେ ବସସୁଁ ଆମେ, ତାପରେ ଯାଇକରି ଆଏସୁଁ। ତ ଇନ ଟିକେ ବାଗି ବସଲୁଁ, ତାପରେ କିନି ବେଙ୍ଗଟି କହିଲେ, ଚାଲ ବହୁ ଇଆଡ଼େ ରିଲ୍ସ ବନାମା, ଫୁଲ୍ ଗଛ୍ ମାନେ ଅଛେ ବୋଲି। ତ ଆମେ ସିଆଡ଼କେ ପଲେଇ ଯାଉଥିନୁ। ଦେଖ, ଇଟା କିନି ଟଗର୍, ଛୋଟ୍ ଛୋଟ୍ ଟଗର୍ ଏ ବୋଲ ତ, ଏନ୍ତାଟା କିନି ପୁରୀରେ ବି ଅଛେ, ଏଟା ମୁଇଁ କହିଦଉଥିନି। ତାପରେ ସେ ନନୀ କିନି ପୁରୀ ଯିବାକେ ବହୁତଟେ ମନ୍ କରସନ୍। ତ ଇଟା କିନି କାଏଁ ଗଛ୍ ଏ ବୋଲି ମୁଇଁ ଶୁଙ୍ଘୁଥିନି। ତ ଏଥି କିନି ଫୁଲ୍ ଫୁଟସି, ଏନ୍ତା ଟଗର୍ ଫୁଲ୍ ବାଗିଟା ନା ସେଟା ବି। ତ ଇନ କିଛି ଗୁଟେ ଫୁଟିଥିଲା, ତ ମୁଇଁ ଆପଣମାନଙ୍କୁ ଦେଖ ଦେଖେଇ ଦଉଛେଁ। ତ ମୁଇଁ ବି ନାଇଁ ଜାନିଥିନି। ତାପରେ କିନି ଇନ ଆମେ ମନ୍ଦିର୍ ନିକେ ବି ଏନ୍ତା ରିଲ୍ସ ଗୁଟେ ବନେଇଥିନୁ, ଆପଣମାନଙ୍କୁ ବି ଦେଖବାର୍ ଲାଗି ମିଲବା। ତ ଇନ ରିଲ୍ସ ବନାନୁ, ତାପରେ ଟିକେ ବାଗି ଇନ ଅଟକିନୁ, ଆର୍ ତାପରେ ଆମେ ଫେର୍ ବାହାରି ଯିମା। ତ ସେତ୍କି ଟାଇମ୍ ଭିତରେ କିନି ଯେନ୍ ନାଗବମ୍ କରି କରି ଆସୁଥିଲେ, ଆମେ ଇଆଡ଼େ କହେସନ୍ ନାଗବମ୍ ବୋଲିକରି, ତ ସେମାନେ ଯେନ୍ ଆସୁଥିଲେ ସେମାନେ ବି ପହଞ୍ଚୁଥିଲେ ନା, ତ ଆମେ ଭାବଲୁ ଟିକେ ଦେଖିକରି ଯିମା। ତ ଇଟା କିନି ପୁରା ମନ୍ଦିର୍ ଭିତରକେ ଯିବାର୍ ତ କିନି ଢୁଲି ଢୁଲି ଯାଏସନ୍, ବାକି କିଛିଟା ଲୋକ୍ କିନି କରି ନାଇଁ ପାରିଥିଲେ, ଛୁଆମାନେ ବି ନାଇଁ ଥିଲେ କାଁ, ତ ହେମାନେ ସାୟଦ୍ ଉଠି ଦେଇଥିଲେ ନା। ଆରୁ ମନରେ ଗୁଟେ ଦୃଢ଼ ବିଶ୍ୱାସ ଥିବାର ଅଛେ। କେତେ ଲୋକ୍ ଖାଲି କିନି ସେମାନକେ ମାନେ ପାଏନ୍ ଢାଲୁଥିଲେ ବଲ। ତ ଏକ୍ଚୁଆଲି ରାସ୍ତାରେ ଗୁଡ଼ି, ବାଏଲ୍, ମାଏଟ୍ ବହୁତେ ଥିସି କିନି, ପାଏନ୍ ନାଇଁ ଢାଲଲେ ମାନେ ଢୁଲବେ କେନ୍ତା କରି କହ? ତାକର୍ ଦିହେଁର ତ ଗୁଡ଼ି, ବାଏଲ୍, ମାଏଟ୍ ତ ସବୁ ପଡ଼ବାନି। ତ ହେଥିର୍ ଲାଗି ଲାଗ୍ବା ବେଲେ ତ ଫେର୍ ଖୁବ୍ବା କିନି। ତ ତାପରେ ମାନେ କିନି ଭିତରକେ ଯାଇଥିଲେ ଆର୍ ପାଏନ୍ ଢାଲିଥିଲେ, ଆମେ ଆରୁ ନାଇଁ ଯାଇନା ବଲ ତ ଭିତରକେ। ଆମେ ଖାଲି ବାହାରକେ ବାହାରି ସାରିଥିନୁ ନା ବେଲକେ କିନି, ଆର୍ ମୁଇଁ ଭିତରକେ ନାଇଁ ଯାଇନା, ଆମର୍ ବେଙ୍ଗଟି ଗଲେ ଭିତରକେ ଆର୍ ଭିଡିଓ ଟିକେ କରିଦେଇଥିଲେ। ଯାଉଛୁଁ ଆମେ କରା ଡୁଙ୍ଗରି, ମାନେ ଆମର୍ ଯେନ୍ ଶିବ ମନ୍ଦିର ଅଛେ, ମୋର୍ ଶାଶୁକେ ଖେଲସି ଆରୁ ମୋର୍ ଶଶୁର ପୂଜା କରସନ୍। ତ ହେ ମନ୍ଦିର ଯାଉଛୁଁ। ସେନ ଟାଇମ୍ ତ ନାଇଁ ହେବାର୍ ତାଲି, ବାକି ରନ୍ଧା ବଢ଼ା ଆରମ୍ଭ କରଛନ୍ ନାଇଁ କେନ୍ତା ଯେ ଗଲେ ହେନ କିନି ଖାଏମୁ ଆର୍ ଆସ୍ମୁ। ଆର୍ ସେ ଭଗବାନ ବି ଜାନିଛ କିନି, ମାନେ ଏତ୍କି ଶକ୍ତି ଦେସି ସେ ଲୋକ୍ ମାନକେ ଯେ ସେ ନାଗ ବମ୍ କରି କରି ମାନେ ଉଣ୍ଡି ଉଣ୍ଡି ଆଏସନ୍। କାଣା ଏନ୍ତା ମାନସିକ୍ ଥିସି କି ଖାଲି ବସ୍ ଖାଲି ମନ୍ର ଗୁଟେ ଖୁସି, ନିଜର୍ ମନ୍ର ଗୁଟେ ଶାନ୍ତି ଲାଗି ଏନ୍ତା କରସନ୍ ଯେ ବୁଆ, କି ମାନସିକ୍ ପୁରା ହେଲେ ଏନ୍ତା କରସନ୍ ଯେ ମୁଇଁ ତ ନାଇଁ ପାରତି। ସତ୍ କହେଲେ ହେବା, ପୁରା ଉଣ୍ଡି ଉଣ୍ଡି କିନି ତାକର୍ ପୁରା ଗୋଡ଼୍ ହାତ୍ କିନି ପାଏନ୍ ଦେଇ ଦେଇ, ପାଏନ୍ ଦେଇ ଦେଇ ପୁରା କେନ୍ତା ହେଇଯାଇଥିଲେ ନା, ଆରୁ ହାତ୍ ଗୋଡ଼୍ ପୁରା ଫାଟି ଫାଟି ଯାଇଥିଲା ନା। ବଡ଼ା କଷ୍ଟେ ମାତର୍ ଭଗବାନକେ ପୂଜା କରବନି, ତେନେ ଯାଇକରି ତ ମିଲବେ। ଭିତରେ ବିଚିରେ ମନକର କେତେ ବଡ଼ ମାନସିକ ଥିବା। ହେନ୍ତା ସବୁ ପାଦେ ଚାଲି ଚାଲି କରି ଦୁରିଆ ଦୁରିଆ ଯାଇଥିଲେ ବୋଲେ ତ ଦେବ୍ ଆମର ମତେ ପାଇଲେ ପରେ। ଆର୍ ଆମେ ଖଣେକ ଦୂର ଯାଇଥିନୁ, ବେଶୀ ମେହନତ ବି ନାଇଁ କରିଥାଇ ବୋଲି କରି ସାୟଦ ଆର୍ ଟିକେ ବେଟର ହେଇପାରିଥିତା। ଇଛନ୍ ଆମେ ଖାଲି ଗୋଡ଼େ ଯାଉଛୁଁ, ବିନା ଚପଲ ଥି, ଆରୁ ଖରା ବହୁତ କରୁଛେ, ଆରୁ ଆମର୍ ଗୋଡ଼ କିନି ମାନେ ଏନ୍ତା ଜଲୁଛେ ଯେ କିନି କାଣା କହେବ। ଇଟା ସିନା ଯାଉଛୁଁ ଆମେ ମନ୍ଦିର। ହାନ୍ ବାଟେ ଜାମ୍ ତୁଲୁଛୁଁ। ଜାମ୍ ତୁଲନୁ ବାଟେ ଗୁଟେ ଗଛ ଥି, ଆର୍ ଖାଇନୁ ଆର୍ ଆସୁଛୁ ଖାଇ ଖାଇ। ଆକ୍ଚୁଆଲି ବୋଲେ ତ ଚପଲ ନାଇଁ ଆନିଥାଇ କିନି, ତ ହେଥିର୍ ଲାଗି ଇଟା ଖାଲି ଗୋଡ଼େ ଯାଉଛୁଁ ବେଲକେ କିନି ବଜା ବାଜି ଯାଉଛେ। ତ ଚାଲନ୍ ଫିର୍ ଆମର୍ ମନ୍ଦିର ବି ଟିକେ ଯିମା। ଧନ୍ୟ ସେ ଭଗବାନର ମହିମା, ଆର୍ ଧନ୍ୟ ସେ ଭଗବାନ, ଆର୍ ଧନ୍ୟ ସେ ଭକ୍ତ। ବୁଆ, ଭଗବାନକେ ପାଇବାର ବି ବଡ଼ା କଷ୍ଟ ଏ ନି। ଆମେ ଖାଲି ଘରେ ନା, ହେ ଭଗବାନ, ହେ ଭଗବାନ, ହେ ଭଗବାନ, ନାଇଁ ଦେଖୁଛୁ, ନାଇଁ ଦେଖୁଛୁ, ନାଇଁ ଦେଖୁଛୁ। ଥୋଡ଼ି ଦେଖିବେ? ଏନ୍ତା କରି କଷ୍ଟ କଲେ ତ ସେ ଭଗବାନ ବି ଦେଖିବେ ନି। ଖୁବ୍ ମିଠା ଲାଗୁଛେ। ଭଲ୍ ଲାଗୁଛେ ମତେ। ଆମର ହେଇ ଗଛଟା ମଞ୍ଜି ଖୁବ୍ ବଜର, ଇଟା ବଜର ନାଇଁ। ପହଞ୍ଚି ଗଲୁ, ମାନେ ପାହାଡ଼ ପାସ୍ ପାସ୍। ଆର୍ ଏତ୍କି ଦୂର ଯିବାର ଅଛି ତାଲି। ତମେ ଗାଧବ, ଆମେ ନାଇଁ ଗାଧି ପାରୁ। ଇଟା ଦେଖ, ଏ ଯେନ୍ ନାଇଁ କେଁ, ଇ ଯେନ୍ ଲମ୍ବା ଡଙ୍ଗର ଅଛି, ଇ ଡଙ୍ଗର ତଲକେ ଯିମୁ। ଫାଇନାଲି ଆମେ ପହଞ୍ଚି ସାରିଛୁଁ। ଆଇନ କିନି କଟା ଥିଲା, ଆରୁ ଶାଢ଼ୀ ମନ୍ତି ଖୁବ୍ବା ବୋଲିକରି ଦେଖ କଟା ଅଛି, ତ ଅନସିଆକେ ଦେଖି କରି ଯା ବୋଲିଥିନି। ଆଉ ଇଟା କିନି ଆମର୍ ଖେତ୍ ଦେଇ କରି ଆମେ ଆସୁଛୁଁ, ସିଆଡ଼ୁ ଆର୍ କିନ୍ଦ୍ରି କରି ନାଇଁ ଆସ୍ନୁ ନା ବୋଲ ତ। ଇନ ଛତି ଫୁଟ୍ସି, ଲେକିନ୍ ଏଥର ପିଆଲ୍ ନାଇଁ ନା ବେଲକେ ଛତି ବି ନାଇଁ ଫୁଟ୍ବାର୍ ନା। ତାପରେ ଇନ କିନି ଜନା ଜଗେଇଥିଲେ, ଜନା କାଁଖେର୍ ଇଟା ହେଲେ ତ ଆମେ ଦିନେ ନାଇଁ ହେଲେ ଦିନେ ତୁଲି ଯିମୁ। ବାକି ହେଟା ଅଲଗା କଥା ଯେ ଶାଶ୍ ଘରଟା ଏ କି ମୋର୍ ଜେଠାନ୍ ଘରଟା ଏ ଯେ ମୁଇଁ ବି ନାଇଁ ଜାନେ। ତ ଇଟା ଦେଖ ମକା ଜନା, ଆରୁ ଇନ ତାପରେ ଇଆଡ଼େ ଥିଲା ଇଟା କାଁଖେର୍। ତ ଇ ଜାଗାଟା ଆକ୍ଚୁଆଲି ଆମର୍ ଏ ବୋଲ ତ, ମାନେ ଆମର୍ ଏ ବୋଲେ ମୋର୍ ପତିଦେବର ଭାଗ୍ ଇଟା। ତ ହେଇଟା ଏ। ବାକି ଅଟକିଲୁ ଆମେ, ଆସ୍ନୁ ଆରୁ ଆମର ଯେନ୍ ଖେତ୍ ଲଗେ ଟିକେ ବାକି ବସ୍ଲୁ, ତାପରେ କିନି ଏଛନ୍ ଯାଉଛୁଁ ଆମେ ସେ ଡୁଙ୍ଗରିକେ, ଯେନ କି ପୂଜା କରସନ୍। ବୁଆ ସତେ ପୂଜା ସାରି ଦେଇଥିଲେ ତ ଯିବା ନାଇଁ ତାହେଲେ ଗୋଡ଼ ଦୁଖଲା ନା ସତେ, ଆଜ୍ ଖୁବ୍ ଚାଲିଛୁ। ଦେଖ, ଡଙ୍ଗର୍ ଦେଖ, ଇ ଉପର୍‌କେ ଚଢ଼ବାର୍ ଅଛେ, ତ ଆମେ ଭାରି ଥାକି କରି ଚଢ଼ନୁ। ଚଢ଼ଲା ବେଲେ କିନି ହାତେ, ମାନେ ସେ ଯେନ୍ ପାଦେ ନା କିନି ପୁରା ସେ ଗୁଡ଼ି ମାନେ କପ୍ କାପ୍, କପ୍ କାପ୍ କରା ଗୁଡ଼ି କିନି, ତ କେନ୍ତା ଲାଗୁଥିଲା ଯେ ନାଇଁ କହନା। ଭଗବାନ୍ ଏତେ ଉପରେ କାଏଁ ଯେ ରହେଲ ଗୋ, ତଲେ ଟିକେ ହେଲେ ରହିଥିତ ଓଏନି ମୁଇଁ। ତାପରେ କିନି ଆମେ ଉପର୍‌କେ ଚଢ଼ନୁ, ଆରୁ ଆମର୍ ବେଙ୍ଗଟିଟା ଆମର୍ ପଛେ ପଛେ ଯାଉଛନ୍, ବେଙ୍ଗଟି ପଛେ ପଛେ ଅଂଶିକା ଯାଉଛେ। ତ ଆମେ ଉପର୍‌କେ ଚାଲ ଯିମା, ଆରୁ ଉପରେ କିନି ସମସ୍ତେ ପୂଜା ପାଠ୍ କରିକିରି ବସିଥିଲେ ନା। ତ ଦେଖି ପାରୁଥିବେ, ଆରୁ କିଛି ଲୋକ୍ ପୂଜା କରି କରି ଉତରୁ ବି ଥିଲେ ନା ତଲକେ। ଆରୁ ସେନ ରନ୍ଧା ହେସି ବେଲକେ କିନି ଖାଇ ଖୁଆ କରି ହିଁ ଯିବେ। ଆମେ ବି ଖାଇବାର୍ ଲାଗି ହିଁ ଆଇଛୁଁ, ଆମେ ସେ କେନ ବୁଲି ଥୋଡ଼ି ଆଇଛୁଁ। ମନ୍ଦିରେ ପୂଜା କରମୁ, ଦର୍ଶନ କରି ଖାଇ କରି ପଲେଇ ଆସ୍ମୁ ବୋଲିକରି ହିଁ ଆମେ ଆଇଛୁଁ। ତାପରେ କିନି ପାହା ଗନି ଗନି ଉପର୍‌କେ ଚଢ଼ବାର୍ ଲାଗି ପଡୁଥିଲା। ତାପରେ ଆମେ ଉପର୍‌କେ ଯେନ୍ତା ଚଢ଼ିଛୁଁ କିନି ସଭେ ଇଟା ପୂଜା ପାଠ୍ କରୁଥିଲେ ତାଲ୍ ବୋଲ ତ, କିଛି ଲୋକ୍ ନଡ଼ିଆ ମାନେ ବି ଚୁପି ଯାଇଥିଲେ ଭିତରକେ। ଆରୁ ଇନ କିନି ମା'କେ ଖେଲୁଥିଲା। ଆରୁ ଏନ୍ତା ମୁଇଁ ତ କେବେ ମୋର୍ ଦୁଃଖର୍ କଥା ମୁଇଁ କହି ନାଇଁ ଯାଏ, ଭଗବାନ୍ ନିକେ ଯାହା ବି ଜଣାସେ ମୁଇଁ ଜଣାସି, ଭଗବାନ୍ ଯାହା ଠିକ୍ କରବୁ କରବୁ। ଆର୍ କେବକେ ଠିକ୍ ହେବା, କାଣା ଠିକ୍ ହେବା, ମୁଇଁ କିଛି ବି ହେନ୍ତା ନାଇଁ ପଚାରେ, ସତ୍ କହେଲେ ହେବା। ଆରୁ କିଛି ବି ମୋର୍ ଆର୍ ଭଲ୍ ମନ୍ଦ ନାଇଁ ପଚାରେ, ଯାହା ଘଟବାର୍ ଅଛେ ଘଟତେଲ୍ ଯିବା, ଆଗୁ କାଏଁ ଯେ ଜାନିଥିବାର୍ ଅଛେ, ମୁଇଁ ହେନ୍ତା ଭାବସିଁ। ତାପରେ ଇନ ଦର୍ଶନ କନୁ ଆମେ, ସଭେ ଲୋକ୍ ବାହାରି ସାରଲା ପରେ ଦର୍ଶନ କନୁ। ଆର୍ ନଡ଼ିଆ ନୁଡ଼ି କଦଲି କୁଦଲା ଥିବା ବେଲେ ମୁଇଁ ନେମି ବୋଲି ଭାବୁଥିନି, ଲେକିନ୍ କିନି କିଛି ବି ନାଇଁ ଥିଲା ନା। ନଡ଼ିଆ ଥିଲା, ବାକି ମୁଇଁ କାଏଁ କରମି ଯେ ନେମି? ଆରୁ ସବକେ ହିଁ ପ୍ରସାଦ କରିଦେସନ୍ ବୋଲେ ତ ଘରକେ ବେଶୀ କିଛି ନାଇଁ ଆନନ୍, ହେନ୍ତା ନଡ଼ିଆ ନୁଡ଼ି ଫାଲେ ଅଧେ ଆନସନ୍ ଆରୁ। ତ ବସ୍ ହେଇଟା। ଲେକିନ୍ ଯେବେ ବି ଗଲେ କିନି ଆମର୍ ଅଂଶିକା ପଏସା ଛଡ଼ାସି ଭଗବାନ୍ ପାଖୁ, ଭଗବାନ୍ କାଁ କରବେ ବୋଲସି। ତ ତାପରେ ଇନ ଇଟା ସଭେ ଜଣଉଥିଲେ ନିଜର୍ ନିଜର୍ ଦୁଃଖ ସୁଖ, ଆରୁ ଆମେ ତାପରେ ପଲେଇ ଆସ୍ନୁ ତଲକେ। ତ ଯଉନା ଭୋକ୍ ଲାଗଲା ନା ବୋଲିକରି ଅଂଶିକା କହେଲା ସେଥିର୍ ଲାଗି। 2 ସେକେଣ୍ଡ ତି ତଲକେ। ଖାଲି ଭଲ୍ ଭଲ୍ ପଥର ଦେଖିକରି ମାଡ଼ି ମାଡ଼ି ଆସ। ଯିବାର ବେଲେ ଯେତେ କଷ୍ଟ, ଆସଲା ବେଲେ ହେତେ ସହଜ। ମଝିଆ ମା, ଚଲଲା ବାଟେ ଲଗେ ବନ୍ଦ ହେଇଥିଲେ ଯିବା ବେଲେ କାଣା ନା? ମା ଗୋ, ବିନା ଚପଲ ଥି କିନି ଯେନ୍ ପଥର, ଚାଲି ନି ହେବାର୍। ଯେ ଏଥିକେ ଦାନ କେନ୍ ଦେଲେ ତ ଫେର୍ ବନେ ହେବା। ଝାଡ଼ବ ଦାନ କେନ୍ ଦେଲେ ବନେ ହେବା। ପଇସା କେତେ ସେମାନେ ଖେଚୁଛନ୍ତି। କେନର୍ ପଇସା ଆସୁଛି ଯେ ଖାଇବେ କହ? ମୋଦି ଦେଶ ଯେ ପଇସା ଉଠେଇବା ପାଇଁ। ପୁଆ ହେ 10 10, 20 20 ଟଙ୍କା କେ ହେତି ବନବା ନା? ହେନ୍ତି କରି କରିକିନା 10,000 ଟଙ୍କା ଫେର୍ ଠୁଲେ ହେବା ବରଷ ଗୁଟତି। ସେଟା ବି କେଁ ଡେଲି ଠୁଲେ ହଉଛେ? ଇମାନଙ୍କର ତ 8 ଦିନେ ଥରେ ପୂଜା। ବରଷ ଗୁଟତି 2000 ହେବା। 10,000 ବି ନାଇଁ ହୁଏ, 2000 ଟଙ୍କା ଥି କାଁଟା ହେବା? ପହଞ୍ଚି ଗନୁ ତଲକେ। ଯାଏସୁଁ ଖାଏମା। ମାରେ, ମାରେ। 2000 ଟଙ୍କା ନାଇଁ, ଇଟା ମତେ ସମାନ କରିଦି ହେବା। ନାଇଁ ହୁଏ। ପାହାଡ଼ରୁ ପାଏନ୍ ଆସବା ଯେ ତ ସବ୍ ଘଳେ ଘଳେ ନେବା ନା। ପପଲିଂ ଗାଡ଼ି ଥି ନାଇଁ କୁଡ଼େ ଥାଇ କି? ତ ଆସଲା ରାସ୍ତାରେ କିନି ଇଟା ଗୁଟେ ଗଛ୍ ଦେଖିଥିଲୁଁ। କାଏଁ ଗଛ୍ ଆର୍ ତାର୍ ଫୁଲ୍ କିନି କିଛି ପ୍ରକାର ଫୁଟିଥିଲା। କାଏଁଟା ଯେ ମତେ କମେଣ୍ଟ କରବେ ଯଦି ଆପଣମାନେ ଜାନିଛନ୍ ହେଲେ। ମୁଇଁ ତ ନାଇଁ ଜାନେ, ଆମେ କାଣା ଜାନମୁ ଚଚରା ଗଦାର ଲୋକ୍, ଏବେ ସିନା ଜଙ୍ଗଲ ଭିତରେ ଖଟୁଛୁଁ। ତାର୍ ପରେ କିନି ମୁଇଁ ତ ମୁଗ୍ ଦାଇଲ୍ କେବେ ବି ନାଇଁ ଖାଏଁ, ଫେର୍ ବି କିନି ଭଗବାନର ପ୍ରସାଦ ବୋଲିକରି ମୁଗ୍ ଦାଇଲ୍ ସାଙ୍ଗେ ଭାତ୍ ଆର୍ ସେଥି ଫେର୍ ଚନା ତରକାରୀ ଦେଇଥିଲେ, ଖାଇ କରିକିନି ଆମେ ଘରକେ ପଲେଇ ଆସିନୁ। ଭିଡିଓଟାକେ ଇନ ଶେଷ କରିଥିନୁ। ତ ରହିଲି ଆଜି।